ଗାଇଜ୍, ଶୀତ୍ ଦିନ ଆସିଗଲାନ ଆଉ ଥଣ୍ଡା ଥଣ୍ଡା ବେଲ୍ ବୁଡ଼ଲେ ଆଉ ସକାଲୁ ତ ଥଣ୍ଡା, ମାନେ ଯେନ୍ତା କି ଥଣ୍ଡା ଲାଗି ବସଲାନ। ଆଉ ଧାନ୍ କଟା ବି ଆରମ୍ଭ ହେଇଗଲାନ ତ, ଅଧା ସରିଗଲାନ, ଆଉ ଅଧା ନୁହେଁ ହୁଏ, ତାର୍ ମାନେ ଟିକେ ଟାଇମ୍ ଲାଗ୍ବା। ତ ଇଟା ମାନେ ଦେଖିପାରୁଥିବ, ଇଟା ଅଛେ ଆମର ବନ୍ଧ ସାଇଡ୍, ଯେନ୍ଟା କି ଇଟା ଆମର ବନ୍ଧ। ଆଉ ଇଟା ତାର୍ ମାନେ ଅଧା ନୁହେଁ ହୁଏ, ତାର୍ ଇ ସାଇଡ୍ ଟିକେ କମ୍ କଟାକଟି ଚାଲିଛେ, ମାନେ ଖେତ୍ ଆଡ଼େ ଟିକେ ହେଇଗଲାନ କଟାକଟି ବଡ଼ ଭାଗି, ମାନେ ଆମରଟା ବି ଅଛେ ତାର୍, ଲେକିନ୍ ବଡ଼ ଭାଗି ତାର୍ ମାନେ ସରବାର୍ ଉପରେ ନାଇଁନ। अबे साले। ଆଉ ଇଟା ହେଲା ଆମର ବନ୍ଧ, ହେଲା ବନ୍ଧ କାଣା କହେବ, ଅମରି ବୁଟା ସେ ସେତି ରହିଯାଇଛେ। ଆଉ ଇଟା ଦେଖ ଗୁହରିଆ ଗଛ୍, ମାନେ କଟା ଗଛ୍ ଇଟା ସବୁ, ମାନେ ଯେନ୍ ମାନେ କାଠି କରସନ୍ ସେମାନଙ୍କର ଲାଗି ଭଲ୍ ସୁବିଧା ଏ, କାଠି ଭାଙ୍ଗସନ୍ ସକାଲୁ ସକାଲୁ। ଆର୍ ଆମେ ତ ବ୍ରସ୍ ବାଲେ। ଆର୍ ଇନର ହେଲା ଆମର ୟାମାହା, ୟାମାହା ନାଇଁ, ବୁଲେଟ୍। ଆମର ବନ୍ଧର ଗୁହରିଆ ଗଛ୍ ଯେନ୍ତା ଅଛେ ନା, ତାର୍ ମାନେ ଜଗା ହେଇଛେ ବରୋବର୍ ଲାଇନ୍ କେ ଲାଇନ୍, ପୁରା ଧାଡ଼ି କେ ଧାଡ଼ି, ଦୁଇ ସାଇଡ୍ କେ ଦୁଇ ସାଇଡ୍। ତ ପାଖକେ ଟିକେ ଯାଇକରି ଦେଖଉଛେଁ ତମକୁ। ଆଉ ଆମର ବନ୍ଧେ ବି ଇ ଟାଇମ୍ରେ ଯେତେ ପାଏନ୍ ଅଛେ ନା, ଖରା ମାସେ ଅଟି ଯାସି, ତାର୍ ମାନେ ପୁରା ବହୁତ କମ୍ ହେଇଯାସି, ଗାଧବାର୍ ଲାଗି ବି ଅସୁବିଧା ହେଇଯାସି। ତ ବହୁତ ଦୂର୍ ଯିବାର୍କେ ପଡ଼୍ସି, ମାନେ ଇ ରାସ୍ତାରେ ଯିବ, ଇଟା ବନ୍ଦ ରାସ୍ତା ଏ, ତ ପୁରା ବହୁତ ମୁଡ଼ସାକେ ଯିବାର୍କେ ପଡ଼୍ସି। ତ ଖରା ଦିନେ ହେତ୍କି ଦୂର୍ ଗାଧି ଗାଧି ଆସୁ ଆସୁ ପୁରା ମଣିଷଟା ଶୁଖିଯିବ। ତ ଇଟା ଦେଖ, ଇଟା ହଉଛେ ଆମର୍ ବନ୍ଦ ରାସ୍ତା। ତ ଗୁହରିଆ ଗଛ୍ ଯେନ୍ତା ଅଛେ ନା, ଖରା ଦିନେ ବି ଗଛେ ତ ପତର୍ ନାଇଁ ଥେ, ତାର୍ ମାନେ ଖରା ଲାଗି ଥିତା ବେଲେ ବହୁତ ଭଲ୍ ଲାଗତା ଇ ଏରିଆଟା ନା। ଯେନ୍ତା ଅଛେ ପୁରା ଗାର୍ଡେନ ଫେଲ୍ ଏ। ଆଉ କାଣା କି ଆମର୍ ଇ ସାଇଡ୍ ମଉଲ୍ ଗଛ୍ ଦେଖବାର୍ କେ ମିଲସି। ତ ଖରା ଦିନେ ଯାର୍ ମଉଲ୍ ଗଛ୍ ସେ, ଇଟା ଗୁଟେ ମଉଲ୍ ଗଛ୍ ଦେଖ, ଆଉ ଇଟା ଗୁଟେ ମଉଲ୍ ଗଛ୍, ମଉଲ୍ ବେଟବାର୍ ଲାଗି ପଲେଇ ଆସନ୍ ବିକ୍ରି କରବାର୍ ଲାଗି। ମାନେ କେଜି ବହୁତ ଟଙ୍କା ହେସି ତ, ବିକସନ୍ ସେଟା, ଆର୍ ନିଜର୍ ଖର୍ଚ୍ଚା ବର୍ଚ୍ଚା ବହରାସନ୍। ତାପରେ ଆଗକେ ଯିମି ଆଉ ଦେଖାମି ତମକୁ ମଉଲ୍ ଗଛ୍। କେତେ ପାଖେ, ଆମର୍ ଗାଁ ପାଖେ କେତେ ନି କେତେ ମଉଲ୍ ଗଛ୍ ଅଛେ। ତ ଆସିଗଲିନ ପାଖକେ, ଆଉ ଇଟା ଗୁଟେ ମଉଲ୍ ଗଛ୍ ଦେଖ, ଆଉ ଗୁଟେ ସେଆଡ଼େ ଗୁଟେ ଅଛେ, ତ ସେଟା ପୁରା କୁହି ଗଲାନ ସେ ଗଛଟା, ତାର୍ ବୁନ୍ଦ ବୁନ୍ଦ ଅଛେ ଖାଲି, ଏଟା ଦେଖି ପାରୁଥିବ ଇଟା, ଇଟା। ଆଉ ଇଆଡ଼େ ଇଟା ଅଛି, ଇଟା ଅଛି, ଇଟା ଅଛି, ବହୁତ ବହୁତ ଆମର୍ ଆଶେପାଶେ, ଲେକିନ୍ ଆମର୍ ଗାଁଟା ନୁହେଁ, ସେଟା ଅଲଗା ଗାଁ ଲୋକଟା। ଆମର୍ ଆଶେପାଶେ ଯେନ୍ ଗାଁ ଲୋକମାନେ ଅଛନ୍, ମଉଲ୍ ଗଛ୍ ଆଉ ଆଗକେ ବି ଅଛେ। ଇଟା ମାନେ ଯାହା ଦେଖୁଛ ବଡ଼ ବଡ଼ ଗଛ୍ ସବୁ ଇଟା ତାର୍ ମାନେ ମଉଲ୍ ଗଛ୍ ମାନେ। ଆଉ ଏତେ ମଉଲ୍ ବେଟସନ୍ ନା, ହେଲା ପଡ଼୍ସି ବି ହେନ୍ତା ପାଗଲ୍ ହେଇଯିବ ଯେନ୍ତା ମହୁଲ୍। ଆଉ ଇଟା ମାନେ କାନ୍ଦୁଲ୍ ଦେଖ, ଇଟା ଯେନ୍ଟା ହଉଛେ କାନ୍ଦୁଲ୍, ତ ନୁହେଁ ହୁଏ, ଫୁଲ୍ ବି ନୁହେଁ ଧରେ। ଆଉ ଏଇଟା ହେଲେ କପା କାନ୍ଦୁଲ୍, ମାନେ ଏଇଟା ଇ ଏରିଆଟା ବହୁତ ହେଇଛେ, ଏଇଟା କାନ୍ଦୁଲ୍ ଖାଲି ବଡ଼ ଭାଇ କରାହେଇଛେ ତ। ଆଉ କପା ବି କରାହେଇଛେ, ଲେକିନ୍ କପା ଗଛ୍ ନାଇଁ ଦିଶବା, ପାଖକେ ଗଲେ ଦିଶବା। ତ ଇନ ଅଛେ ଦେଖ କପା ଗଛ୍ ମାନେ, ଏଇଟା ଟିକେ ଆମର୍ ଇଟା କାଁ ଫୁଲ୍, ଇଟା ଧୁପ୍ ଧୁପ୍ ଫୁଲ୍ ଇଏ ହେଇଯାଇଛେ, ସେଥିର୍ ଲାଗି ଟିକେ ଜଣା ନାଇଁ ପଡ଼ବା। ବେଲେ କାନ୍ଦୁଲ୍ ଦେଖ ଜଣା ପଡୁଛେ, ଫୁଲ୍ ବି ହେଇଗଲାନ। ଆଉ କେତେ ଦିନ ପରେ କାନ୍ଦୁଲ୍ ଫଲ୍ ବି ଧରବା। ତ କପାଟା ଲୁକି ଦେଲାନ ପୁରା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିଦେବ। ଆଉ ତମର୍ ମାନଙ୍କର୍ ସପୋର୍ଟ ଟିକେ ଦରକାର। ବାସ୍।